ଜୁହାର, ମୁଇଁ ଯଶସ୍ୱିନୀ, ସମ୍ବଲପୁରୀ କିଚେନ୍ର ଆଉ ଗୁଟେ ନୂଆ ଭିଡିଓକେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଜ୍ ମୁଇଁ ଆପଣମାନଙ୍କୁ ତାଲବରା ବନେଇକରି ଦେଖାମି। ତାଲବରା ତ ଖାଇବାର୍ ଲାଗି ବହୁତ ଟେଷ୍ଟି ଲାଗ୍ସି। ଆଉ ସେଥିର୍ଲାଗି ପହେଲା ଆମେ ପାଚ୍ଲା ତାଲ୍ ନେମା। ତାଲ୍କେ ସଫା କରି ଧୁଇଦେଲା ପରେ ତାର୍ ଛାଲିଟାକେ ଛଡ଼େଇ ଦଉଛୁଁ ଇନ ଆମେ। ପନଖିରେ ଟିକେ ଟିକେ କାଟିଦେବେ ବେଲେ ଜଲ୍ଦି ଛାଲିଟା ଉଛଲି ଯାଏସି। ତାରପରେ ତାହାକେ ଏନ୍ତା ଫାଲ୍ ଫାଲ୍ କରିଦେବେ। ଇଥିରେ ତିନିଟା ଆଁଠି ବାହାରିଛେ ଆଉ ଚାରିଟା ଆଁଠି ବାଲା ତାଲ୍ ବି ଥିସି ଆଉ ଟିକେ ବଡ଼୍ ତାଲ୍, ଇଟା ଟିକେ ଛୋଟ୍ ତାଲ୍ ଏ। ଛାଲି ଛଡ଼େଇ ସାରଲା ପରେ ଇଥିରେ ଟିକେ ଟିକେ ପାଏନ୍ ଦେଇକରି ଏନ୍ତା ହାତେ ଟିକେ ଚିଟକି ଦେମା। ଏନ୍ତା ଚିଟକି ଦେଲେ ପାଏନ୍ ଟିକେ ଦେଇକରି ତାଲ୍ର ରସ୍ଟା ବାହାରବାର୍ ଲାଗି ସହଜ୍ ହେସି। ତ ସବୁକେ ଆମେ ଏନ୍ତା କର୍ମା। ତାରପରେ ଇନ ତାଲ୍ର ମଡ଼ିକେ ଅଲଗା କରବାର୍ ଲାଗି ଇନ ଗୁଟେ ଏନ୍ତା ଛଁସ୍ଟେ ନିଆ ହେଇଛେ। ଦେଖୁନ୍, ଇଟାକେ ଗାଁ ମାନକେ ସ୍ପେଶାଲି ତାଲ୍ ଘାରବାର୍ ଲାଗି ହିଁ ବ୍ୟବହାର୍ କରାଯାଏସି, ଯେନ୍ଟା ଲୁହାରେ ବନା ହେଇଥିସି। ତ ଏଥି ଘାରି ଦେଲା ପରେ ତାଲ୍ ମଡ଼ିଟା ଅଲଗା ହେଇଗଲା, ଆଉ ସେ ତାଲ୍ ମଡ଼ିକେ ସିଝାବେ, ତାର୍ ପାଏନ୍ଟା ଯେନ୍ ଥିବା, ସେ ପାଏନ୍ଟା ପୁରା ଶୁଖିକରି ଏନ୍ତା ଟାନ୍ ହେଇଯିବାର୍ ତକ୍। ଆଉ ଇଟାକେ ଆପଣମାନେ ଫ୍ରିଜରେ 8 ଦିନ୍ ତକ୍ ରଖିକରି ୟୁଜ୍ କରିପାରବେ, ଆଉ ବାହାରେ 2 ଦିନ୍ ତକ୍ ରହେବା। ତାରପରେ ଏଥିରେ ଦେଇଦେମା ଗୁର୍। ଆଉ ଇଟାକେ ଭଲ୍ କରି ମିଶେଇଦେମା। ଗୁର୍‌କେ ମୁଇଁ ଇନ ଠେସି କରି ନେଇଛେଁ। ଇଥିରେ ଚିନି ନି ଦେବେ, ଗୁର୍‌ରେ ହିଁ ବନାବେ, ଗୁର୍‌ରେ ବନାଲେ ଇଟା ଟେଷ୍ଟ ଲାଗ୍ବା। ତାରପରେ ଏଥି ଗୁଟେ ପିଞ୍ଚ ମୁଇଁ ନୁନ୍ ଦେଇଦେଲି, ଆଉ ତାକେ ବି ମିଶେଇଦେଲି। ତାରପରେ ଆମେ ଏଥି ଚୁନା ଦେମା, ଇଟା ଅରୁଆ ଚାଉଲର ପାଉଡର ଏ। ଥରେ ଥି ବେଶୀ ନି ଦେବେ, କମ୍ କମ୍ ଦେଇକରି ହିଁ ମିଶାବେ, ଯେନ୍ ଦ୍ୱାରା ଭଲ୍ କରି ମିଶି ପାରବା। ଆଉ ଚୁନାଟା ବେଶୀ ଦେଇଦେବେ ଆଉ ତାଲ୍‌ର ମଡ଼ିଟା କମ୍ ଥିଲେ ବି ଭଲ୍ ନି ଲାଗେ, ସେଥିର୍ଲାଗି ଦୁହିଟା ସମାନ ସମାନ ହିଁ ଦେବେ। ଦେଖୁନ୍, ଇନ ଥରେ ଦେଇକରି ମିଶାଲା ପରେ ଫିର୍ ମୁଇଁ ଆଉ ଥରେ ଦେଇ ଦଉଛେଁ, ଆଉ ଇଟାକେ ଭଲ୍ କରି ମିଶେଇଦେମି। ବେଶୀ ଆଁଟ୍ ନି କରବେ ଇଟାକେ। ତାରପରେ ଇନ ତେଲ୍ ଗରମ୍ ହେଇଗଲା ପରେ ଆମେ ତାର୍ ବରା ଛାନ୍‌ମା। ଏନ୍ତା ଛୋଟ୍ ଛୋଟ୍ ଆକାରର ଆମେ ଇନ ଛାନୁଛୁଁ। ଥରେ ଥି ଇନ ଯେତେ ଧରାବା କଢ଼େଇରେ ସେତ୍‌କି ଇନ ଦେଇଦେମା ଆଉ ଇଟାକେ ଭଲ୍ କରି ଲାଲ୍ ହେବାର୍ ତକ୍ ଛାନ୍‌ମା। ଦେଖୁନ୍, ଇଟା ହେଇଗଲାନ, ଇଟାକେ ବାହାର୍ କରିଦେମା। ବାକି ସବୁକେ ବି ଆମେ ଏନ୍ତା ସେମ୍ ପ୍ରୋସେସ୍‌ରେ ଛାନିଦେମା। ଏଛେନ୍ ଇଟାକେ ଆମେ ଗୁର୍‌ରେ ପାଗ୍‌ମା। ସେଥିର୍ଲାଗି ମୁଇଁ ଇନ ଗୁଟେ କଢ଼େଇଟେ ଗରମ୍ କରିଛେଁ ଆଉ କଢ଼େଇରେ ଟିକେ ବାଗିର୍ ପାଏନ୍ ଦେଇଦେଲି। ଆଉ ଏଥିରେ ଗୁର୍ ଯେତ୍‌କି ଦରକାର୍ ଏ, ବରାର ପରିମାଣକେ ଦେଖିକରି ଗୁର୍ ଦେବେ। ତାରପରେ ଗୁର୍‌କେ ଆମେ ଇନ ମେଲ୍ଟ ହେବାର୍ ଲାଗି ଛାଡ଼ିଦେମା। ଗୁର୍ ଇନ ମେଲ୍ଟ ହେଇଗଲାନ, ଦେଖିପାରୁଥିବେ। ମେଲ୍ଟ ହେଇକରି ଭଲ୍ କରି ଗୁର୍‌ଟା ଫୁଟିକରି ଟିକେ ବହଲି ଗଲାନ। ଏଇ ଟାଇମ୍‌ରେ ଆମେ ଏଥି ଛାନିକରି ରଖିଥିଲା ବରାକେ ଲଗେଇ ଦେଇକରି ଭଲ୍ କରି ମିଶେଇଦେମା। ଆଉ 2ରୁ 3 ମିନିଟ୍ ତକ୍ ତାକେ ଲୋ ଟୁ ମିଡିୟମ୍ ହିଟ୍‌ରେ ଛାଡ଼ିଦେମା, ଯେନ୍ ଦ୍ୱାରା କି ଗୁର୍‌ର ଯେନ୍ ପାଏନ୍‌ଟା ଅଛେ ବରାରେ ଭଲ୍ କରି ଭେଦି ଯିବା। ଇଟା ହେଇଗଲାନ, ଏଛେନ୍ ଆମେ ଗ୍ୟାସ୍‌ର ଫ୍ଲେମ୍‌କେ ଅଫ୍ କରିଦେମା। ଥଣ୍ଡା ହେଲା ପରେ ଇଟା ଆଉ ଟିକେ ଶୁଖା ହେଇଯିବା। ତ ଦେଖୁନ୍ ଇନ, ତାଲବରା ଆମର୍ ଖାଇବାର୍ ଲାଗି ରେଡ଼ି ହେଇଯାଇଛେ। ଆଶା କରୁଛେଁ ଆଜିର ରେସିପି ଆପଣମାନଙ୍କୁ ନିଶ୍ଚୟ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା, ଭିଡିଓଟାକେ ଗୁଟେ ଲାଇକ୍ କରିଦେବେ, ଆପଣମାନଙ୍କର ସାଙ୍ଗସାଥିମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି ନି ଭୁଲବେ। ଚ୍ୟାନେଲରେ କେହି ବି ନୂଆ ଆସିଛନ୍ ବେଲେ ସବସ୍କ୍ରାଇବ୍ କରିଦଉନ୍। ଆଗକେ ଆସୁଥିବା ନୂଆ ନୂଆ ଭିଡିଓର ନୋଟିଫିକେସନ୍ ଠିକ୍ ଟାଇମ୍‌ରେ ପାଇବାର୍ ଲାଗି ହେଲେ ସବସ୍କ୍ରାଇବ୍ କଲା ପରେ ସାଇଡ଼ରେ ଆସୁଥିବା ବେଲ୍ ବଟନ୍‌ରେ ପ୍ରେସ୍ କରି କରି ଅଲ୍ ଅପସନ୍‌ରେ କ୍ଲିକ୍ କରବାର୍ ଲାଗି ନି ଭୁଲବେ। ରହୁଛେଁ, ଫିର୍ ଆସ୍ମି ଆଉ ଗୁଟେ ନୂଆ ଭିଡିଓ ନେଇକରି। ଜୁହାର।